ହାଏ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ଆମର୍ ଦୁକାନ। ସେଟା ଘର୍ ଅଛେ, ଏଟା ଦୁକାନ ଏ। ଆଜି 1:30 ବଜେ ଆସ୍ଲାନୁ, ସାମାନ ମାନ ସଙ୍କଲୁଛୁଁ। ଖରା ଲାଗି ବେଲା ଟାଇମ୍ କେ ନେଇ ରହୁନ୍। ଦେଖ, ଇଆଡ଼େ ବେଲ୍ ଅଛେ, ସବୁ ଖରା ଇଆଡ଼କେ ଆସ୍ବା। ଦେଖ, ମୋର୍ ମୁହଁ ବି ଖରା ପାଉଛେ। ଆର୍ ଖରା ଲାଗି ହାଟ୍ ପଦା ପୁରା ସୁନସାନ୍ ଦେଖ, କେହି ନେଇ ଇନ। ପୁରା ଛିନା। ଖାଲି ଆମେ ତିନି ଲୋକ୍ ଅଛୁଁ, ମୁଇଁ, ମୋର୍ ପୁଅ ଆଉ ଆମର୍ ବାବୁ ତାଙ୍କର୍ ବାପା। ଦେଖୁନ୍, ସାମାନ ଭରୁଛନ୍। ଆଉ ଏଇଟା ଅଛି ସାଇକେଲ ଗୁଟେ ଦୁଇଟା ସାଜବାର୍ ଲାଗି। ଏଟା ପୁରା ମେଲା ପଡ଼ିଛେ। କେତେ ଭଲ୍ ଲାଗୁଛେ, ଛିନା ଅଛି ଯେ। ପବନ ଦଉଛେ, ଥଣ୍ଡା ପବନ। ଆଉ ମୋର୍ ପୁଅ ଖେଲୁଛେ ଦେଖ। କାଁ କରୁଛୁ ବାବୁ? ଡଙ୍ଗା ସେନ ପାନି କରେ ଅଛେ, ଡଙ୍ଗା ବନେଇ କରି ଖେଲୁଛେ। ସେ ବିଚରା ଯେ ସାମାନ ବାହାରୁଛନ୍, ଆଜି ଯିବେ ବଲାଙ୍ଗୀର ସାମାନ ନି। ଏଟା ଅଛେ ବାଇକ୍ ଦୁଇଟା, ଗୁଟେ ସାଜବାର୍ ଗାଡ଼ିଟେ ଅଛେ, ସାଜବାର୍ ଲାଗି ଥୋଇ ଦେଇଛନ୍ ଗୁଟେ ଗାଡ଼ିଟା। ଆର୍ ଏଖାନେ ସାଇକେଲ ଦୁଇଟା ଅଛେ। ଆର୍ ପୁରା ସବୁଆଡ଼େ ମେଲା ଦେଖ। ଚାଁଟି ଛୁଆ ଗୁଟେ ନେଇନ। କେନ୍ ଛୁଆଟେ ନେଇନ ଦେଖ। ଚଢ଼େଇ ଚୁରଗୁନ୍ ମାନେ ଗବୁଛନ୍। ମିଟୁ ଅଛି, ମିଟୁ ଅଛି ଉପରେ। ଆର୍ ଦେଖ, ତେତେଲ୍ ପତର୍ କେତେ ସୁନ୍ଦର ଦିଶୁଛେ। କଅଁଲି କଅଁଲି ହେଇଛେ, ପାଏନ୍ ପଡ଼ିଛେ ଯେ। ଜୀବନରେ ଯେଡ଼େ ବି ବିପଦ ଆସୁ, ଯେଡ଼େ ବି ପରିସ୍ଥିତି ଆସୁ, ହସିକରି ରହେବାର୍ ନିଦାନ। ହସିକରି ଥିଲେ ସବୁ ବିପଦ ଆପଦ ସବ୍ ଦୂର୍ ହେଇଯାଏସି। ଆର୍ ମୁହଁରେ ହସି ଖୁସି ରହେବାର୍ କଥା, ଚାହେ ଯେନ୍ତା ବି ରହ, ତୁମେ ଭୁଖେ ରହ କି ତୁମର୍ ଘରେ ଥାଉ କି ନେଇ ଥାଉ, କି ତୁମକୁ ଦେବାର୍ ଲୋକ୍ ନେଇନ, ଯେନ୍ଟା ଥିବା ନିଜେ କମାବ ତ ଖାଏବ ତ, କମାଲେ ଯେ ଖାଏବ, ନାଇଁ ହେଲେ ତମକୁ କିଏ ଦେବାର୍ ଲୋକ୍ ନେଇ। ସେଥିର୍ଲାଗି ଜୀବନରେ ତୁମେ ଦୁଃଖେ ଥିଲେ ବି କେହି ତୁମର୍ ଦୁଃଖ୍ କେହି ନେଇ ନିଅନ୍, ନିଜର୍ ଦୁଃଖ୍ ନିଜର୍ ଏ। ସେଥିର୍ଲାଗି ଦୁଃଖକେ ଦୂର୍ କର, ଦୁଃଖ ଥିଲେ ବି ହସି କରି ଥିବାର୍ କଥା। ଆର୍ ହସି କରି ଥିବା ବହୁତ ଜରୁରୀ। କିଏ ତମକୁ ହସାବାର୍ ଲାଗି ଲୋକ୍ ନେଇନ, ଆଉ ଟିକେ କନ୍ଦେଇ କରି ପଲେଇ ଯିବେ। ଆର୍ ତୁମେ ହସୁଥିଲେ ବି ତୁମର୍ ହସି ଖୁସି କିଏ ଦେଖିକରି ସହେବାର୍ ଲୋକ୍ ବି ନେଇନ ଦୁନିଆରେ। ସେଥିର୍ଲାଗି ଯିଏ ଜାଣା ଭାବଲେ ଭାବୁ, ବିନ୍ଦାସ୍ ରହ, ଖୁସିରେ ରହ, ପୁରା ହସି ଖୁସି ବି ପୁରା ମାଇଣ୍ଡ ଫ୍ରି। ତୁମେ କମ ୟା ନାଇଁ କମ, 10 ଟଙ୍କା ଥିଲେ ବି ଭଲ୍ ଏ, ନାଇଁ ଥିଲେ ବି ଭଲ୍ ଏ, ହେଲେ କମାବା ଜରୁରୀ ଆସେ। ନାଇଁ କମାଇଲେ ତ କାଣା ଖାଏମା? ସେଥିର୍ଲାଗି ଏଟା ଆମର୍ ଦୁକାନ, ଯେନ୍ଟା କି ଆମର୍ ଲକ୍ଷ୍ମୀ ଦୁକାନ, ଏଥିର୍ଲାଗି ଆମର୍ ଘର୍ ଚଲୁଛେ। ଏଇଟା ଆମର୍ ଭଗବାନ ଆନ୍। ଆମେ ଦୁକାନେ ନାଇଁ ବସଲେ, ନାଇଁ କମାଇଲେ ତ ଖାଇ ନାଇଁ ପାରୁ। ଏଟା କାଣା, ଆମେ ରଜା ଘରର୍ ପୁଅ ଝି ମାନେ ଯେ ଆମର୍ ଘରେ ଥୁଆ ହେଇଛେ ଯେ ଆମେ ଖାଏମା କେଁ? ଏଥିର୍ଲାଗି କମାଇଲେ ଯେ ଖ, ବଢ଼ିଆ ସେ ରହ, ବିନ୍ଦାସ୍ ରହ, ବେଫିକର୍ ଅଚିନ୍ତା ରହ। ଚିନ୍ତା ଥିଲେ ବି ଦୂର୍ କର ଆର୍ ଖୁସିରେ ରହ। ଦେଖୁନ୍, ଇଟା ଆମର୍ ଦୁକାନ, ଇଟା ଆମେ, ଆର୍ ଆମର୍ ବାଇକ୍ ମାନେ ଅଛେ, ଇନ ଆମର୍ ବାବୁ ଅଛେ। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ ଟେ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ, ସମସ୍ତେ ଭଲ୍ ପାଇବା ଦେବ।